ବିହା ତ ଆମର ହବ। ହାଏ ଫ୍ରେଣ୍ଡସ୍, ଆଜି ଆମେ ବିହା ସିଫ୍ଟ ଯାଉଛୁଁ, ଯେନ୍ଟା କି ନରେଶ କିଙ୍ଗର ତାଙ୍କର ରିଲେଟିଭ୍‌ର ଏ। ଚାଲ ଦେଖମା ବ୍ଲଗ୍‌ଟେ, ଆଜି ବହୁତ ଭଲ୍ ଲାଗବା। ଆର୍ ସୁଟିଂ କର ଷ୍ଟୁଡିଓରେ। ଫାଇନାଲି ଆମେ ବିହା ଘରକେ ପହଞ୍ଚିଗନୁ। ଦାଦା କ୍ୟାମେରା ରେଡି କରିଛନ୍, ଆଉ ଦେଖୁନ୍ ଭିକି ଦା ଅଛନ୍, ବୁଢ଼ା ଦା ଅଛନ୍, ଆଉ ଦୁଇଟା ଦା ଅଛନ୍। ଏବେ ବିହା ଆଉ ବହୁତ ଭଲ୍ ଲାଗବା। ବ୍ଲଗ୍‌ରେ ଟିକେ କହ, କେନ୍ତା ଲାଗୁଛେ ଯେ ବିହାରେ ଆଇଛ ଯେ? Oh my God. ବହୁତ ବଢ଼ିଆ ଅଛି। ଆର୍ ଆମର ଏଟା ଯେନ୍ଟା କି ଡାଲମା ଡାଲମା ଲାଗି ଦେଖ, ରେଡି ଆମର ସୃଜନ ଦା କେନ୍ତା ଡ୍ରୋନ୍ ଉଡ଼ଉଛନ୍ ଆରୁ ଚାଲ ବାକି ଦେଖ। ସୃଜନ ଦା ତ ଡ୍ରୋନ୍ ନାଇଁ ଉଡ଼େ, ହେଥିର୍ ଲାଗି ଦେଖୁଛନ୍। ଆରୁ ଭିକି ଦା ଯେନ୍ଟା କି ଆ ଫାରି କରି କାଣା ଖାବେ, ଦେଖ, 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 ପୁରା କାଣା ଦେଖୁଛନ୍। ବ, ବ, ବ। ଡ୍ରୋନ୍‌ର କଥାବାର୍ତ୍ତା ଚାଲିଛେ, ଆରୁ ଉଡ଼ବା କି ନି ଉଡ଼ବା ବୋଲୁଛନ୍। ନରେଶ କିଙ୍ଗର ଡ୍ୟାନ୍ସ ଦେଖ। ବାह, କେନ୍ ଆଡ଼ୁ ବାହାରଲା। ଭାଞ୍ଜି ମୋର ଡ୍ୟାନ୍ସ ପାରି। ଗୋଟେ ଆଡ଼େ ଭିଡିଓ ବି କରୁଛନ୍ ଆର୍ ଗୋଟେ ଫଟୋ ବି କରୁଛନ୍। ଏଇଟା ଆମର କ୍ୟାମେରାମ୍ୟାନ୍, ଯେନ୍ଟା କି ଡବଲ ପଇସା ଦେସନ୍। ଭିକି ଦା ଯେନ୍ତା ପଇସା ଦେସନ୍, ଏନ୍ତା କାମ କରସନ୍ ଆମର ରାଜୀବ ବାବୁ। ଭିଡିଓ ଦୁଇଟା ଉଠେଇଛନ୍। ହାଏ ଫ୍ରେଣ୍ଡସ୍, ଇଟା ଆମର୍ ଏଛେନ୍ ଚାଲବା ଗନସା ମଙ୍ଗଲା। ଦେଖୁନ୍, ବହୁତ ଭଲ୍ ଲାଗବା। କେନ୍ତା ଆମର୍ ଦେଖ ଗାଇସ୍, ଦେଖ କାଣା କରୁଛନ୍, ଦେଖ ଦାଦା ଆର୍ ଭାଉଜ। ଦେଖ ଆମର୍ ବଡ଼ୁଆ ମାନେ କେନ୍ତା ନାଚୁଛନ୍, ପୁରା ଆମର୍ ସମ୍ବଲପୁରୀ ବଜା ଯେନ୍ ତାର୍ ବାଜନା ପୁରା ମିଶି ଯାଇଛନ୍ ଆଉ ଯେନ୍ ଡ୍ୟାନ୍ସ କରୁଛନ୍, ପୁରା ଦେଖବା ପୁରା ବହୁତ ମଜା ଲାଗୁଛେ। ଫ୍ରେଣ୍ଡସ୍ ମାନେ, ନରେଶ କିଙ୍ଗ ତାକର୍ ବିହାରେ କେନ୍ତା ବଜା ବଜଉଛନ୍ ଆଉ ଏନ୍ଜୟ କରୁଛନ୍, ପୁରା ବିହାର ମଜା ଲୁଟୁଛନ୍, କେନ୍ତା ଭଲ୍ ଲାଗୁଛେ, ପୁରା ତାକର୍ ପୁରା ଫୁଲ୍ ଏନ୍ଜୟ କରୁଛନ୍। ତମେମାନେ ନରେଶ କିଙ୍ଗକେ କମେଡି ସାଇରୀ କହେବାରେ ଦେନ୍ ଜାନିଥିଲ, କେବେ ବଜା ବଜାରେ ଦେଖିଥିଲ? ଦେଖ, ମୁଇଁ ମୋର୍ ବ୍ଲଗ୍ ମାଧ୍ୟମରେ ତମକେ ନରେଶ କିଙ୍ଗ ବିରିୟାନୀ ଆର୍ ଆର୍ ବାକି ଲୋକ୍ ପଛେ ଗଲେ ଖାଇଯିବେ, ଯେନ୍ଟା କି ଜାନି ପାରବ। ଆରୁ ଆମେ ତ ନାଇଁ ଚଲେ ତାକର୍ଟା, ହେଥିର୍ ଲାଗି ଇଟା ଯାଉଛୁଁ ବିରିୟାନୀ ଖାଇ। ଚାଲ ଦା। ଯେନ୍ଟା କି ପହଞ୍ଚି ଗଲୁ ବିରିୟାନୀ ସେଣ୍ଟର କୋଲାବିରା। ଆର୍ ଦେଖ, ତମେ ମାନେ ବି ଆସିକରି ଖାଇ ପାରବ, ବହୁତ ଭଲ୍ ଲାଗ୍ସି ଇନର୍ ବିରିୟାନୀ। ଆର୍ ଆମେ ଜଲ୍ଦି ୱେଟ୍ ନାଇଁ କର୍ମା, ଜଲ୍ଦି ଖାଇଦେମା। ଆରୁ ହେନ ଦାଦା ମାନେ କାମ୍ କରୁଛନ୍, ଆମର୍ ବିରିୟାନୀ ବି ଆସିଗଲା। ଆଉ ଇଟା ମୋର୍ ବିରିୟାନୀ ବି ଆସିଗଲା। ଆରୁ ଦେଖମା ଲେଗ୍ ପିସ୍ ଅଛି କି ନାଇଁ ଯେ, ଚେକ୍ କର୍ମା। ଆରେ ଲେଗ୍ ପିସ୍ ମିଲଲା, ମିଲଲା, ମିଲଲା। କମଜୋର ଲେଗ୍ ପିସ୍ ଟେ, କେନ୍ତା କରି ଭାଗ୍ୟରେ ଥିଲା ଲେଗ୍ ପିସ୍ ମିଲଲା। କମଜୋରଟା ହେଲେ ବି ଚଲବା, ଖାଇଦେମା ଆଉ ଜଲ୍ଦି ଦେମା। ନରେଶ ଦାକେ ତ ଜାନଛ, ଜାନି ମାନି କଲାକାରଟେ, ଆଉ କାଣା କହେମି, ତାକର୍ ଡ୍ୟାନ୍ସ ଦେଖ, କେତେ ମଜା ଲାଗୁଛେ। ଯେନ୍ଟା କି ଜାନଛନ୍, ଇଟା ଆମର୍ ଦୁର୍ଲା ନଚା କହେସନ୍, ଆଉ ମାନେ ବହୁତ ଭଲ୍ ଲାଗ୍ସି ବହୁତ୍ ପିଲାକେ, ଆଉ ଦେଖବାର୍ ଲୋକକେ ବି ବହୁତ ଭଲ୍ ଲାଗ୍ସି, ଆର୍ ସବୁ ଲୋକ୍ ଏନ୍ଜୟ କର୍ମା ଦେଖିକରି ଚାଲ। ଡ୍ୟାନ୍ସ ପୁରା ଆଜି ପାଲା କରାଯାଉଛି। ନିକିତା ବରଫ ଖୁଅଉଛେତ ରେ। ନିକିତା ବରଫ ଖୁଅଉଛେତ, 5 ଟଙ୍କିଆଟା। ଶସ୍ତା ବରଫ। ହାଏ ଫ୍ରେଣ୍ଡସ୍, ଆରୁ କିଛି ସମୟ ପରେ ଆମେ ହଲ୍ଦି ସୁଟ୍ କର୍ମା, ସିନେମେଟିକ୍ ସୁଟ୍ ଯେନ୍ଟା, ବାହାରକେ ଯିମା ଆଉ ବହୁତ ଭଲ୍ ଲାଗ୍ବା, ୱେଟ୍ କର। ଦାଦାକେ ଦେଖ କେତେ ଗୁଲଗୁଲା, ଖାଲି ଫଟୋ ଘିଚୁଛନ୍ ଯେ ଦାଦାକେ ଖେଦି ଖୁଦା ଦି କରି ଖାଲି ଫଟୋ ବାଲେ ତାକର୍ ଫଟୋ ବାଲା କାମ କରୁଛନ୍। ଆର୍ ବାବୁ ଭିଡିଓ ବାବୁକେ ଖେଦି ଖୁଦା ଦଉଛନ୍। ଦେଖ ଆମର୍ ନରେଶ ଦାକେ ଫଟା ଟୁଆଲ ଧରଲେ ଆର୍ ଡାକିଛନ୍ ଇଟା। ଆରେ ଭାଇ, ଇଟା କିଏ ଗୋଟେ ମତେ ଉଠେଇ ଦେଇଛି ହୋ ଭାଇ। ଯେନ୍ଟା କି ମୁଇଁ କହୁଥିଲି, ଆମର୍ ସିନେମେଟିକ୍ କାମ ପୁରା ଷ୍ଟାର୍ଟ ହେଇଯାଇଛେ। ଆଉ ଦେଖ, ୱେଟ୍ କର, ବହୁତ ଭଲ୍ ଲାଗ୍ବା, କେନ୍ତା ପୁରା କମେଡି ହେଇଛେ ଇନ ଯେ। ସିନେମେଟିକ୍ ସଟ୍ ଲାଗି ଦୁଇ ଦୁଇଟା କ୍ୟାମେରା ଲାଗିଛେ, ଦୁଇଟା ପୁରା ଗୁଟେ ପାଖୁ ଆଉ ଦୂରୁ ନେବେ, ଆଉ ମସ୍ତ ହେବା। ରିଜଲ୍ଟ ବି ଲାଷ୍ଟକେ ଦେଖାମା କାଣା ହେବା ଯେ, ୱେଟ୍ କର। ଆକ୍ସନ୍ ମାରବେ। ଦେଖ ପୁରା କେନ୍ତା ଆକ୍ସନ୍ ବତାଉଛେ, ପୁରା ଆକ୍ସନ୍। ଯେନ୍ଟା କି ଆମର୍ ସିନେମେଟିକ୍ ସଟ୍ଟା ଚାଲିଛେ। ଆର୍ ଭିକି ଷ୍ଟୁଡିଓ ଯେନ୍ଟା କି ଆକ୍ସନ୍ ମାରବେ। ଦେଖ ପୁରା କେନ୍ତା ଆକ୍ସନ୍ ବତାଉଛେ, ପୁରା ଆକ୍ସନ୍। ଯେନ୍ଟା କି ଆମର୍ ସିନେମେଟିକ୍ ସଟ୍ଟା ଚାଲିଛେ। ଆର୍ ଭିକି ଷ୍ଟୁଡିଓ ଯେନ୍ଟା କି ବିହା shoot, reel shoot, album song shoot, birthday party, indoor outdoor photo shoot ଯଦି ସୁଟ୍ କରବାର ଅଛେ ବେଲେ ଆମକୁ କଣ୍ଟାକ୍ଟ କରବେ, ଭିକି ଷ୍ଟୁଡିଓ, ବଙ୍ଗୋମୁଣ୍ଡା। ଉଚିତ ମୂଲ୍ୟରେ ଲମ୍ବିଂ ସୁଟିଂ। ଭାଇ, ଭାଇ, ଭାଇ। ଓ ଭାଇନା। ଦେଖ, ଆମର କ୍ୟାମେରା ବାଲା କେନ୍ତା ପୁରା ବତଉଛନ୍। ସିନେମେଟିକ୍ କାମରେ ଆଜି ପୁରା ଦେଖୁଛ, ପୁରା 2 ବଜାର ଖରାରେ ପୁରା ଯେନ୍ତା କି ଦାଦା ପୁରା ବର ପିଲାକେ ଘାଟି ଦଉଛନ୍। ଆରୁ ଯେନ୍ ପୁରା ଜାନୁଛ ଡିଗ୍ରୀ ଖରାର ଯେତେ ତାପମାତ୍ରା ଯେତେ ସେଲସିୟସ୍ ଯାଇଛେ ଯେ ପୁରା ପାଗଲ ହେଇଯିବ। ଆର୍ ମୁଇଁ ତ କାଣା, ମୋର୍ ମୋବାଇଲ ହିଟ୍ ହେଇଯାଉଛେ ଆର୍ ପୁରା ବନ୍ଦ ହେଇଯାଉଛେ। ଆର୍ ଦେଖ ପୁରା। ଦେଖ ପୁରା କାଣା ବତଉଛନ୍। ହଁ, ଆର୍ ଦେଖ ପୁରା କାଣା ବତଉଛନ୍ ଆମର୍ ଦାଦା, ଯେନ୍ଟା କି ସିନେମେଟିକ୍ କାମରେ ପୁରା ଟିକେ କଷ୍ଟ ଲାଗ୍ସି, ବାକି ମେହନତର ଫଲ୍ ମିଠା, ତମେ ତ ସେଟା ଜାନିଛ। ଆଉ ଭିଡିଓରେ କେନ୍ତା ରିଜଲ୍ଟ ଆଏସି ଭିକିଦାଟା ତ ତମେ ଭଲସେ ଜାନିଛ। ଆଉ ସିନେମେଟିକ୍ କାମରେ ଯେନ୍ଟା କି ଖରା, 2000 ଖରାରେ ଯେନ୍ ପ୍ରକାର ପୁରା ବାହାରକେ ପତରଟେ ଯଦି ଛିଡ଼େଇ କରି ରଖିଦେବ କିନି, 2 ମିନିଟ୍ରେ ନା ପୁରା ଛାରଖାର ହେଇଯାଉଛି। ସେନ୍ତା ଖରାରେ ଆମେ ଏଇନା ଆସିକରି ମେହନତ କରୁଛୁଁ। ଦେଖ, ଆରୁ ତମର୍ ଲାଗି ଆମେ ଭିଡିଓ ବନଉଛୁ, ବ୍ଲଗ୍ ଯେନ୍ଟା କି। ସେଥିର୍ ଲାଗି ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ନିଶ୍ଚୟ କରବେ। ଟିକେ ମେହନତ କର, ମେହନତର ଫଲ୍ ମିଠା ଲାଗ୍ସି, ଜାନଛ କି ନାଇଁ? ୱାନ୍, ଟୁ, ଥ୍ରୀ, ଗୋ। ବହୁତ ବଢ଼ିଆ ହେଲା, ହେଲା। ଦେଖ ପୁରା ଯେନ୍ଟା କି ଗୁଟେ ପାରେ ରିଜଲ୍ଟ ଦେଲା, ସେଥିଲାଗି କେତେ ଖୁସ୍ ହଉଛନ୍। ଆରୁ ଯେନ୍ଟା କି ଦୁଇ ପାରେ ତିନ୍ ପାରେ କରବା କଥା, ଗୁଟେ ପାରେ କରିଦେଲେ କିନି, ସେଥିଲାଗି ଖରା ବି ବହୁତ ହଉଛେ, ସେଥିଲାଗି ପୁରା ବଢ଼ିଆ ବଢ଼ିଆ ବେଲା ପୁରା ଖୁସି ହେଇଯାଉଛନ୍। ୱାନ୍, ଟୁ, ଥ୍ରୀ, ଗୋ। ବହୁତ ବଢ଼ିଆ। ସଟ୍କେ ତିନ୍ ଥର ଦେନୁ ନା, ଫେର୍ ବି ଗୁଟେ ନନି ପୁରା ଭୁଲ କରିଦଉଛେ। ଆର୍ ଏଛେନ୍ ଦେଖ, ଫାଇନାଲ ସଟ୍। ବହୁତ ବଢ଼ିଆ, ଓକେ। ଚାଲ, ୱାନ୍, ଟୁ, ଥ୍ରୀ, ଗୋ। ଜଲଦି, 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 ଜଲଦି। ବହୁତ ବଢ଼ିଆ, ଏକ ନମ୍ବର। ବହୁତ ବଢ଼ିଆ। ଜଲଦି, ଜଲଦି, ସ୍ପିଡ୍, ସ୍ପିଡ୍। ଦା, ତମେ ଦେଖ ଏମନକେ, ଦୁଇ ଲୋକକେ ଦେଖ। ହଁ, ବେଶ ଇଆଡ଼େ ଦେଖ। ଓକେ, ଜଲଦି, ଜଲଦି। ହସୁଥାଅ, କିଛି ପ୍ରୋବ୍ଲେମ୍ ନାଇଁ। କେନ୍ ସଟ୍ ହେ, ଆମର କ୍ୟାମେରାମ୍ୟାନ୍ ବି ହେନ୍ତା ସଟ୍ ନଉଛନ୍, ଦେଖ ପୁରା, ଯେନ୍ତା ସଟ୍କେ ହେନ୍ତା। ଓକେ, ୱାନ୍, ଟୁ, ଥ୍ରୀ, ଗୋ। ବହୁତ ବଢ଼ିଆ, ଏକ ନମ୍ବର। ଚલો, ଆସ। Speed, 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 speed. ପୁରା ଏନ୍ତା କରବ। ବୁଝଲ? ମୋର ଫେସ୍ ଯେନ୍ତା ଦିଶଲା। ଚାଲ, କର। ବହୁତ ବଢ଼ିଆ। ଆମର ଆଡ଼େ ଫେସ୍ କରିକିରି କର ଗୋଟେ। କେପ୍ କେ। ଭିକିଦା ଶାଦି କରବା ଲାଗି ଦେଖିକରି ପୁରା ଦୁଲ୍ହା ସଟ୍ ଦେଖିକରି ପୁରା ନିଜେ କରି ବସୁଛନ୍। କେବକେ ମୋର୍ ଟାଇମ୍ ଆଏବା, କେବକେ ମୁଇଁ ବିହା ଭାବୁଛନ୍ ନା ରାତ୍ ଗୁଲା। ଇଟାର ପରେ ଆମର ବ୍ଲଗ୍ ସରଲା। ନେକ୍ସଟ ପାର୍ଟ ଦେଖମା ବରାତିରୁ, ବହୁତ ଭଲ୍ ଲାଗ୍ବା, ୱେଟ୍ କର।